ଆଜି ଆମେ ଦେଖମା ଇ ଭିଡିଓରେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ ମାନେ। ଆର୍ ମୁଇଁ ପହଞ୍ଚି ଯାଇଛେଁ ସୁରଜ ମେହେର ଆଜ୍ଞାକର ଘରକେ। ଆର୍ ଆଜି ଆମେ ଇ ଭିଡିଓରେ ଦେଖମା ଶିବାନୀ ନାନୀଙ୍କର ଦ୍ୱାରା ସମ୍ବଲପୁରୀ ଶାଢ଼ୀ କଲେକ୍ସନ। ନାନୀ ଜୁହାର, କେନ୍ତା, ଭଲ ଅଛନ୍? ଆଉ ଭିଡିଓ ଷ୍ଟାର୍ଟ କରବାର ଆଗରୁ ଆମେ ଆଜ୍ଞାଙ୍କ ସାଙ୍ଗେ ବି ଭେଟଘାଟ ହେଇଯିମା। ଆଜ୍ଞା କାହିଁ ଗଲେ? ଆଜ୍ଞା ଜୁହାର। ଆଜ୍ଞା, ଦେହ ପାଇଁ ଭଲ ଅଛି? ଚାଲ ଠିକ୍। ତ ଦେଖୁନ୍, ଆଜ୍ଞା ଘରେ, ନାନୀ ଘରେ ଘରକେ ପୁରା ସମ୍ବଲପୁରୀ ଶାଢ଼ୀର ଗୁଦାମ କରି ନେଇଛନ୍ ଷ୍ଟକ୍। ଆପଣମାନେ ଦେଖୁନ୍, ମୋର୍ ବାଗିର୍ 6 ଫୁଟିଆ ମନୁଷ୍ ନୁ ବି ବେଶୀ ହାଇଟ୍ ଅଛେ। ଆର୍ ଦେଖୁନ୍, ଆଜି କଲେକ୍ସନ ସ୍ପେସିଆଲି ଇଟା ବାଛିକି ରଖା ହେଇଛେ। ନାନୀ, ଇ ସବୁ କଲେକ୍ସନ ଖାସ୍ କାଇଁଥିର୍ ଲାଗି ଅଛେ ଆଉ କେତେରୁ କେତେ ଭିତରେ ସବୁ ଆସବା? ଇଟା ଆମେ ଦେଖାମା ରଜ ଲାଗି। ଆଜ୍ଞା। ରଜ ଆଉ ବିହାଘରିଆ ଲାଗି, ରଥଯାତ୍ରାରେ ବିହା ଅଛି ବେଶୀ। ବୋଇଲେ ହେଥିର୍ ଲାଗି ଦେଖାମା। ଇଟା କେତେ ଧଡ଼ିଆ ସବୁ ଶାଢ଼ୀ ଏଇଟା? ଏଇଟା ଛଅ ଧଡ଼ି, ଆଠ ଧଡ଼ି। ଆଚ୍ଛା, ଆଚ୍ଛା। ଦୁଇ ଧଡ଼ି, ଚାରି ଧଡ଼ି। ବେଲେ କେତେ ବଜେଟରେ ସବୁ ଆଏବା ଏଇ ସବୁ ଶାଢ଼ୀ? ଏ ସବୁ ମିନିମମ୍ ଅଛି ଆମର 4.5ରୁ, 4.5ରୁ 10 ଭିତରେ ଅଛି। 10 ଭିତରେ ନାଇଁ? ଠିକ୍। ତ ଆମେ ଭିଡିଓକେ ଷ୍ଟାର୍ଟ କରୁଛୁ। ଆପଣମାନେ ଭିଡିଓକେ ଫାର୍ଷ୍ଟ ନୁ ନେଇକି ଲାଷ୍ଟ ତକ୍ ଦେଖିବେ। ଭିଡିଓର ଲାଷ୍ଟ ଗୁଟେ ପ୍ୟାରା ସା କମେଣ୍ଟ କରି ଜଣାବେ ଆପଣମାନଙ୍କୁ ଆଜିର ଭିଡିଓ କେନ୍ତା ଲାଗଲା, ଆଉ ଚ୍ୟାନେଲ ଥି ନୂଆ ତ ଚ୍ୟାନେଲକେ ସବସ୍କ୍ରାଇବ ବି ପକ୍କା କରବେ। ତ ଆଜିର କଲେକ୍ସନ ଖାସ୍ ବଡ଼ ଶାଢ଼ୀ ଉପରେ ଅଛେ, ଆର୍ ଯଦି ଆପଣଙ୍କୁ ସାନ ଶାଢ଼ୀ ମାନେ ଦରକାର ତ ଆଭେଲେବଲ୍ ଅଛେ, ଆପଣମାନେ ନାନୀଙ୍କ ସାଙ୍ଗେ କଣ୍ଟାକ୍ଟ କରବେ। ହେଲେ ନାନୀ, ଆଜି ଗୁଟେ ବହୁତ ସୁନ୍ଦର ଶାଢ଼ୀଟେ ପିନ୍ଧିଛନ୍। ଆପଣମାନେ ଦେଖୁନ୍ କେତେ ସୁନ୍ଦର ଲୁକ୍ ଆସୁଛେ, କୁଚ ଦେଖୁନ୍ କେତେ ବଢ଼ିଆ ପଡ଼ିଛେ। ନାନୀ, ତାର ଆଞ୍ଚଲର କାମ ଟିକେ ଦେଖେଇଦେବେ ତ, କେନ୍ତା କାମ ହେଇଛେ ଯେ, ବାନ୍ଧ ଥି କେନ୍ତା କାମ ହେଇଛେ ଆମେ ଦେଖମା। ଦେଖୁନ୍, ଇଟା ବଢ଼ିଆ କାମ ହେଇଛେ। ଆଚ୍ଛା, ଇ ଶାଢ଼ୀ ଆଉ ଷ୍ଟକରେ ଅଛେ କି କେନ୍ତା? ଅଛି। ଅଛେ, ମିଲିଯିବା ତ? ମିଲିଯିବା, ତାର ଗ୍ରୀନରେ ବି ଅଛି ଆଉ ଗୋଟେ। ଗ୍ରୀନରେ ବି ଅଛେ। ଇଟାର ରେଞ୍ଜ କେତେ ଅଛେ? ଏଟା 8600। 8600। ଦେଖୁନ୍, ଆପଣମାନେ ଦେଖୁନ୍, ଯଦି ପିନ୍ଧବେ ତ ପୁରାପୁରି ଏନ୍ତେ ହିଁ ଲାଗବେ। ତ ନାନୀ, କେନୁ ଷ୍ଟାର୍ଟ କରମା? ଟିକେ କମ୍ ଦାମରୁ କି ଉଞ୍ଚା ଦାମରୁ କରମା? ଉଞ୍ଚା ଦାମରୁ ଷ୍ଟାର୍ଟ। ଆଚ୍ଛା, ଆଚ୍ଛା, ଉଞ୍ଚା ଦାମରୁ ନି, ବଡ଼ ଶାଢ଼ୀ ନି? ତ ଦେଖୁନ୍, ମୁଇଁ ଖାସ୍ କରି ଆପଣଙ୍କର ଲାଗି ନାନୀକୁ ଡିମାଣ୍ଡ କରିଛେଁ, ଇ ଶାଢ଼ୀ ଆପଣଙ୍କୁ ପିନ୍ଧେଇକିରି ଦେଖାବେ ବୋଲି। ଆର୍ ଆପଣମାନେ ପୁରା ଭଲସେ ଦେଖୁନ୍, ପୁରା ଦର୍ପଣ ଥି ଦେଖଲା ଲେଖେ ଆପଣଙ୍କୁ ଲାଗବା। ଦେଖୁନ୍, କୁଚ ପଡ଼ଲେ କେନ୍ତା ଦିଶୁଛେ, ଧଡ଼ିର ୱାର୍କ ଆପଣମାନେ ଦେଖୁନ୍, ବଡିର ୱାର୍କ ଦେଖୁନ୍, ଆର୍ ଆଞ୍ଚଲର ୱାର୍କ ଦେଖୁନ୍, ଟୋଟାଲ ଶାଢ଼ୀର ଲୁକ୍ ଆଉଟ୍ ବାହାରି ଯାଉଛେ। ଦେଖୁନ୍, ଆର୍ ଗୁଟେ ଶାଢ଼ୀ ଦେଖୁନ୍, ଇତାର ଲୁକ୍ ଦେଖୁନ୍ କେନ୍ତା ଆସୁଛେ, ଧଡ଼ିର କାମ ଆପଣମାନେ ଦେଖୁନ୍, ବାନ୍ଧ କେନ୍ତା ହେଇଛେ, ଆର୍ କୁଚର ଲୁକ୍ ଦେଖୁନ୍ କେନ୍ତା ଆସୁଛେ, ପୁରା ବଡିର ଲୁକ୍ ଆପଣମାନେ ଦେଖୁନ୍ କେନ୍ତା ଆସୁଛେ, ଆର୍ ତାର ଆଞ୍ଚଲର ଲୁକ୍ ଆପଣମାନେ ଦେଖୁନ୍, ଆପଣମାନଙ୍କୁ ମୟୂରୀ କାମ ମିଲୁଛେ। ଦେଖୁନ୍, ଫୁଲ୍ ଗର୍ଜିୟସ୍ ଶାଢ଼ୀ କଲେକ୍ସନ ହେ। ନାନୀ, ଇତାର ଦାମ ବି ଆମକୁ କ୍ଲିୟର କରବେ। ଏଟା 8000 ଆସବା। ଖାଲି 8000। ଦେଖୁନ୍, ଆର୍ ଗୁଟେ ଶାଢ଼ୀ ଦେଖୁନ୍, ଧଡ଼ିର କଲର ଆଉ ଡିଜାଇନ ଦେଖୁନ୍, ଆର୍ ବଡିର କଲର ଆଉ ଡିଜାଇନ ଆପଣମାନେ ଦେଖୁନ୍। ୱାଓ, ବହୁତ ସୁନ୍ଦର ଲାଗୁଛେ। ନାନୀ, ଇ ଆଞ୍ଚଲଟା ବ୍ଲାକ୍ କି କଫି ହେ? କଫି କଲର ହେ, ନାଇଁ? ଏଟା ପିନ୍ଧିଛେ ଏନ୍ତା। ଆଚ୍ଛା, ଆଚ୍ଛା। ଆଞ୍ଚଲ ଟିକେ ଇଆଡ଼କେ ଟିକେ ବୁଲେଇ ଦେଖାବେ ତ। ଦେଖୁନ୍, ଆଞ୍ଚଲର ପୁରା ୱାର୍କ ଦେଖୁନ୍। ଆର୍ ଇ ଶାଢ଼ୀ ଦାମ କେତେ କହୁଛନ୍? ଏଟା ବି 8300। 8300। ଦେଖୁନ୍, ଆପଣମାନଙ୍କୁ ଧଡ଼ିର ବାନ୍ଧରେ ମିଲୁଛେ ଧଡ଼ି ସପ୍ଟା। ଦେଖୁନ୍, ମୁଇଁ ଆପଣଙ୍କୁ ପାଖୁ ଦେଖେଇ ଦଉଛେ। ଆର୍ ବଡିର କଲର ଦେଖୁନ୍, ପିଙ୍କ କଲରରେ ବହୁତ ବଢ଼ିଆ ଗୁଟେ ସେ ମିନି ବୁଟି ଟାଇପର କି ସେ ମାନେ ବିନ୍ଦି ଟାଇପର ୱାର୍କ ମିଲୁଛେ। ଦେଖୁନ୍ ଶାଢ଼ୀର ଲୁକ୍। ଆର୍ ଆଞ୍ଚଲ ସେଇଟା ନାନୀ? ଏଟା ଆଞ୍ଚଲ। ତାର ଆଞ୍ଚଲ ସେଇଟା ନାଇଁ? ଏଟା ଠିକ୍। କଫି ଆସବା। କଫି କଲର ଆଏବା। ଇତାର ପ୍ରାଇସ୍ ଆମକୁ କ୍ଲିୟର କରବେ। 8500। 8500। ଦେଖୁନ୍, ବହୁତ ସୁନ୍ଦର କଲର କମ୍ବିନେସନ ୱାର୍କ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଆପଣମାନେ ଦେଖୁନ୍ ସାର୍, ସିଲେକ୍ଟ କରିନେବେ, ଏତ୍କି ସୁନ୍ଦର ଶାଢ଼ୀ ହେ। ବଡିର କଲର, ଧଡ଼ିର କଲର ଦେଖୁନ୍, ଇଟା ଡାର୍କ କଫି ହେ, ବ୍ଲାକ୍, ଡାର୍କ କଫି ନାନୀ? ବ୍ଲାକ୍ ଅଛି। ଇଟା ବ୍ଲାକ୍ ହେ? ଆଚ୍ଛା, ଆଚ୍ଛା। ବ୍ଲାକ୍ ଆସବା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଦେଖୁନ୍, ପୁରା ଦେଖୁନ୍, ରେଡ୍ ଆଣ୍ଡ ବ୍ଲାକ୍‌ରେ ଅଛେ। ଧଡ଼ି କାମ ଦେଖଲେ, ବଡି କାମ ଆଉ କଲର ଦେଖଲେ, ଆର୍ ବଡିର କଲର ଆଉ କାମ ଦେଖୁନ୍, ଆପଣଙ୍କୁ ଆନିମଲ ଡିଜାଇନ ମିଲୁଛେ। ମୁଇଁ ଟିକେ ହାତୀ ଆସବା। ସବୁ ହାତୀ ନାଇଁ? ଦୁରୁ ହାତୀ ଆଉ ସିଂହ। ଦେଖୁନ୍, ଦୁରୁ ଶାଢ଼ୀର ଲୁକ୍ ଦେଖୁନ୍ କେନ୍ତା ଆସୁଛେ। ତ ଦେଖିପାରିଲେ କେନ୍ତା ଲାଗୁଛେ। ଇତାର ପ୍ରାଇସ୍ କେତେ କହୁଛନ୍? 8000। 8000। ଦେଖୁନ୍, ପିଙ୍କ ବ୍ଲୁ କଲେକ୍ସନ ଦେଖୁନ୍, ଆପଣମାନଙ୍କୁ ଧଡ଼ି ବାନ୍ଧ ମଧ୍ୟେ ଧଡ଼ି ସପ୍ଟା ମିଲୁଛେ, ଛଅ ଧଡ଼ିରେ ଇ ଶାଢ଼ୀ ହେଇଛେ। ଶାଢ଼ୀର ଲୁକ୍ ଆପଣମାନେ ପୁରା ଦେଖି ପାରୁଛନ୍ ସ୍କ୍ରିନରେ। ନାନୀ, ଇଟା କେତେ କଷ୍ଟ ପଡ଼ିଯିବା? 8500। 8500 ଟଙ୍କା। ତ ନାନୀ ଘରେ ଇ ଯେନ୍ ପ୍ରାଇସ୍ ବତଉଛନ୍, ଇଟା ରିଟେଲର ପ୍ରାଇସ୍ ନୁହେଁ, ହୋଲସେଲର ପ୍ରାଇସ୍ ହେ। 9500 ଆମର ଏନେ ଅଛେ। ମୁଇଁ ଡିସକାଉଣ୍ଟ କରିକିରି କହୁଛେ। ଆଚ୍ଛା, ଡିସକାଉଣ୍ଟ କରିକିରି ପ୍ରାଇସ୍ ବତେଇଛନ୍। ଆର୍ ଦେଖୁନ୍, ଇ ଶାଢ଼ୀର ଲୁକ୍ ଆପଣମାନେ ଦେଖୁନ୍। ନାନୀ, ଇଟା ବ୍ଲାକ୍ ହେ କି? ବ୍ଲାକ୍ ଉପରେ। ଇଟା ବ୍ଲାକ୍ ଉପରେ ଅଛେ ନାଇଁ? ଦେଖୁନ୍, ବ୍ଲାକ୍ ଉପରେ ଅଛେ। ଏଟା ଆଞ୍ଚଲ ଆସବା, ଏଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ରହୁଛେ। ବଡି ସାଇଡ୍ ଭଲସେ ଦେଖିଦେବେ। ଆଉ ସଠିକ୍ ଦାମ ବତାବେ, କେତେ ପଡ଼ବା? ଏଟା ପୁରା 8000 ଆସବା। ପୁରା କଟି କୁଟା କରି 8000। ଦେଖୁନ୍, ଆପଣମାନଙ୍କୁ ଇ ଶାଢ଼ୀରେ ମେହେନ୍ଦି କଲର୍ ସାଙ୍ଗେ ଡାର୍କ କଫିରେ ମିଲବା, ଆର୍ ଆପଣଙ୍କୁ ମିଲନ ଡିଜାଇନ ମିଲବା ଇ ଶାଢ଼ୀ ଥି। ଆଞ୍ଚଲ ସାଇଡ୍ ଦେଖିନେଲେ, ଫୁଲ୍ ବଡି ଦେଖୁନ୍। ଇ ଶାଢ଼ୀ ଦାମ କେତେ କହୁଛନ୍? 6700। 6700। ଦେଖୁନ୍, ଆର୍ ଗୁଟେ କଲେକ୍ସନ ଦେଖୁନ୍, ଇତାର ସବୁ କିଛି ୱାର୍କ ମୁଇଁ ଆପଣମାନଙ୍କୁ ପାଖୁ ଦେଖାମି। ଦେଖୁନ୍, ଧଡ଼ିର ବାନ୍ଧ, ଏ ଆଞ୍ଚଲର ବାନ୍ଧ କାମ ଦେଖୁନ୍, ଆର୍ ଦେଖୁନ୍ ଇତାର ବଡିର ବାନ୍ଧ କାମ ଦେଖୁନ୍। ରେଡ୍ ବ୍ଲୁରେ ଅଛି। ରେଡ୍ ବ୍ଲୁରେ ଅଛି। କେତେ କହୁଛନ୍? 8200। 8200। ଠିକ୍। ତ ଆମେ ନନ୍ ଷ୍ଟପ୍ କଲେକ୍ସନ ଦେଖମା। ଆପଣମାନେ ଭିଡିଓକେ ଅଧିକାରୁ ଅଧିକା ଲାଇକ୍ କରୁନ୍, ଚ୍ୟାନେଲ୍ ଥି ନୂଆ ତ ସବସ୍କ୍ରାଇବ୍ କରୁନ୍, ଆର୍ ଆପଣମାନେ ଭିଡିଓକେ ସେୟାର କରୁନ୍ ସମସ୍ତଙ୍କର ପାଖକେ, ନାନୀ, ବହେନ, ମା, ମଉସୀ, ଭାଇ, ସମସ୍ତଙ୍କ ପାଖକେ, ଗାଁ, ପଡ଼ା, ସହର ସବୁଠାନେ ଆପଣମାନେ ଇ ଭିଡିଓକେ ସେୟାର କରୁନ୍, ଯେନ୍ତା ସମସ୍ତେ ଏନ୍ତା ଏନ୍ତା କଲେକ୍ସନ ଦେଖି ପାରବେ, ଘିନି ପାରବେ ଆର୍ ବ୍ୟବହାର କରି ପାରବେ। ଇଟା କେତେ କହୁଛନ୍? 8000 ଆସବା ଏଇଟା। 8000 ଆସିଯିବା। ଠିକ୍। ନେକ୍ସଟ କଲେକ୍ସନ ଦେଖୁନ୍, ଆଜି ପୁରା ଆମେ ଇ ଦୁହି ଥାପିରୁ କଲେକ୍ସନ ଦେଖମା, ବେଶୀ କଲେକ୍ସନ ନାଇଁନ, ବଛା ବଛା କଲେକ୍ସନ ମାନେ ଅଛେ। ଦେଖୁନ୍, ଇ ଶାଢ଼ୀ ବଢ଼ିଆ କାମ ହେଇଛେ, ଡବଲ ଧଡ଼ି ବାନ୍ଧ ମଧ୍ୟେ ସେଟା ଗୁଟେ ଲହରୀ ସପ୍ଟା କାମ ମିଲୁଛେ। ଆର୍ ଦେଖୁନ୍, ଆଞ୍ଚଲର କାମ। ଇଟା କେତେ ତକ୍ ଲଗେଇଦେବେ? ଏଇଟା ବି 8000 ଆସବା। 8000 ଆସିଯିବା। ଦେଖୁନ୍, ବଢ଼ିଆ ସୁନ୍ଦର କଲେକ୍ସନ ଦେଖୁନ୍, ପୁରା ମଲ୍ଟି କଲର କଲେକ୍ସନ ହେ। 3D work ଆପଣମାନଙ୍କୁ ମିଲୁଛେ, ଆଉ ଇ ଶାଢ଼ୀରେ ଛଅ ଛଅଟା ଧଡ଼ି ୱାର୍କ ହେଇଛେ, ଆପଣମାନେ ଦେଖିପାରୁଛନ୍। ଦେଖୁନ୍, ସବୁ ସିଲ୍କ ଧଡ଼ି ଆଉ ମାଛ ଧଡ଼ି କଲେକ୍ସନ ହେ, ଫୁଲ୍ ବଡିର କାମ ଦେଖୁନ୍। ଇଟା କେତେ ଲଗାବେ? ଏଇଟା 7200। 7200 ଟଙ୍କା ପଡ଼ବା। ଦେଖୁନ୍, ବକ୍ସ ମଡେଲ କଲେକ୍ସନ ଆପଣମାନଙ୍କୁ ମିଲନ ସପ୍ଟା ମିଲୁଛେ, ଡବଲ ଧଡ଼ିରେ ମିଲୁଛେ। କାମ ଦେଖୁନ୍, ଯିଏ ବି ପିନ୍ଧବେ ସମସ୍ତଙ୍କୁ ବହୁତ ବଢ଼ିଆ ଲାଗବା। କିଏ ବି ଶାଢ଼ୀକେ 100% ବାହାନି ନାଇଁ ପାରନ୍। ଡିଜାଇନ ଇ ହିସାବେ ଇ ଶାଢ଼ୀ ଥି ହେଇଛେ। ଇଟା କେତେ ଲଗାବେ? ଏଇଟା 7500। 7500 ଟଙ୍କା ନାନୀ ଘରେ ଲଗେଇ ଦଉଛନ୍। ତ ଆପଣମାନେ ଖଣେ ଘିନଲେ ବି ଆପଣମାନେ ନେଇ ପାରବେ, ଆର୍ 10 ଖଣ ଘିନଲେ ବି ନେଇ ପାରବେ। ପୁରାପୁରି ହୋଲସେଲ ଦାମରେ ସମସ୍ତଙ୍କୁ ଇନେ ପ୍ରୋଭାଇଡ କରା ହଉଛେ। ଆର୍ ଯଦି ବେପାର କରବାର୍ ଲାଗି ଯଦି ଚାହୁଁଛନ୍, ମୁଇଁ ଆଜ୍ଞାକର ନମ୍ବର ବି ମେନସନ୍ କରିଦେମି, ଆପଣମାନେ ଆଜ୍ଞାକର ସାଙ୍ଗେ କଣ୍ଟାକ୍ଟ କରିକିରି ବେପାର ଲାଗି ବି ଘିନି ପାରବେ। ଦେଖୁନ୍, ବଡି ସାଇଡ୍ ଦେଖିଦେମା। ଇଟା କେତେ ଲଗାବେ? ଏଇଟା ପୁରା 7000 ଆସବା। ପୁରା 7000। ପୁରା 7000। ଦେଖୁନ୍, ସବ୍ ବଡ଼ ବଡ଼ କଲେକ୍ସନ ଆଉ କାଁ ବୋଲସନ୍ ଯେ ଗର୍ଜିୟସ୍ କଲେକ୍ସନ ମାନେ, ସାନ ଶାଢ଼ୀ ମାନେ ବି ଆଭେଲେବଲ୍ ଅଛେ। ଆପଣମାନେ ଡିମାଣ୍ଡ କରବେ ତ ନେକ୍ସଟ ଭିଡିଓ ସାନ ଶାଢ଼ୀ ଉପରେ ପଲେଇ ଆସବା। ଦେଖୁନ୍ ଇ ଶାଢ଼ୀ, ଇଟା କେତେ ଲଗାବେ? 7300। 7300 ଟଙ୍କା ନାନୀ ଘରେ ଲଗାବେ। ଦେଖୁନ୍, ଆଉ କଲେକ୍ସନ ମାନେ ଦେଖୁନ୍, ଇ ଶାଢ଼ୀ ଧଡ଼ି ସପ୍ଟା ମିଲୁଛେ, ଡବଲ ଡବଲ ତଲ ଉପର ୱାର୍କ ହେଇଛେ, ମଝିରେ ପେପର ଡିଜାଇନ ହେଇଛେ। ଆର୍ ଦେଖୁନ୍, ଆରେ ବାହ, ବାନ୍ଧ ମଧ୍ୟେ ପେପର ଡିଜାଇନ, ଠିକ୍। ଆର୍ ଦେଖୁନ୍, ଇତାର ବଡି ସାଇଡଟା ବହୁତ ବଢ଼ିଆ କାମ ହେଇଛେ। ଇଟା କେତେ ତକ୍ ପଡ଼ବା? ଏଇଟା 8000 ଆସବା। 8000 ଆସିଯିବା। ଠିକ୍। ଆଉ କେନ୍ କିସମର ଶାଢ଼ୀ ମାନେ ବାହାରିବା, ଆମେ ଦେଖମା। ଦେଖୁନ୍, ହାଇଲାଇଟ ୱାର୍କ ସମ୍ବଲପୁରୀ ଶାଢ଼ୀ, ଅଶୋକ ସ୍ତମ୍ଭ ଡିଜାଇନ ହେଇଛେ, କୋଣାର୍କ ମନ୍ଦିର ଡିଜାଇନ ହେଇଛେ, କୋଣାର୍କ ଚକ୍ର ଡିଜାଇନ ହେଇଛେ। ଦେଖୁନ୍, ଇଟା ସେ ପଞ୍ଚଚକ୍ର ନାଇଁ? ଠିକ୍, ପଞ୍ଚଚକ୍ର। ଆଞ୍ଚଲ ଥି ପଞ୍ଚଚକ୍ର ୱାର୍କ ହେଇଛେ। ଇଟା କେତେ ଲଗାବେ? 6500। 6500। ଧଡ଼ିର ୱାର୍କ ଆପଣମାନେ ଦେଖୁନ୍। ଆସିଗଲା ଆର୍ ଗୁଟେ ଲେଟେଷ୍ଟ କଲେକ୍ସନ। ଇଥି କେନ୍ତା କାମ ହେଇଛେ, ଆପଣମାନେ ସବୁ କିଛି ମନ ଧ୍ୟାନ ଦେଇକିରି ଦେଖବେ, ନଜର ବିଲକୁଲ ବି ଇଆଡ଼୍ ସିଆଡ଼୍ ନାଇଁ କରବେ, ନାହେଲେ ଆପଣମାନେ ଡିଜାଇନ ମାନେ ଭଲସେ ଦେଖି ନାଇଁ ପାରନ୍, ଜାନି ନାଇଁ ପାରନ୍, ପ୍ରାଇସ୍ ବି ଆପଣମାନେ ଜାନି ନାଇଁ ପାରନ୍। ଇଟା କେତେ ଲଗାବେ? 8500। 8500 ଟଙ୍କା ପଡ଼ବା। ଠିକ୍, ତ ଗୁଟେ ପରେ ଗୁଟେ ଏନ୍ତି ଜବରଦସ୍ତ କଲେକ୍ସନ ମାନେ ଆସୁଛେ। ଦେଖୁନ୍, ଇ collection light colour, deep colour, ସବୁ କଲର ଇଥି ହେଇଛେ। ବଡିରେ ଆପଣମାନଙ୍କୁ ଜାଗର ଡିଜାଇନ ମିଲୁଛେ, ଆଞ୍ଚଲ ବାନ୍ଧ କାମ ଦେଖମା। ଆଚ୍ଛା, ଇଟା ଗୁଟେ କାଣା ସେ ଝୁଟି ଆଉ ମାଛ ଡିଜାଇନ ହେଇଛେ ନାଇଁ? ଡିଜାଇନ ହେଇଛେ। ଠିକ୍, ଠିକ୍, ଠିକ୍। ଆଉ ଧଡ଼ି କାମଟା ଦେଖିଦେମା। ଦେଖୁନ୍ କେନ୍ତା କାମ ହେଇଛେ। ଇଟା ବାନ୍ଧ ମଧ୍ୟେ ହାତୀ ନାଇଁ? ଇଟା କେତେ ଲଗାବେ? ଇଟା 7500। 7500। ଆର୍ ହାତେ ଇଟା ଧରିଛନ୍, ଇଟା ଗୁଟେ ଦେଖୁନ୍ ଚଉଡ଼ା ଧଡ଼ି ମିଲୁଛେ, ଇଟା ସିଲ୍କ ଧଡ଼ି ଏ। ଆଉ ଦେଖୁନ୍, ଆପଣଙ୍କୁ ପେରେ ପେରେ ୱାର୍କ ମିଲୁଛେ। ଆର୍ ସେତାର ବାନ୍ଧ ମଧ୍ୟେ କାଣା କାମ ହେଇଛେ ଆପଣମାନେ ଦେଖୁନ୍। ଇଟା ଶଙ୍ଖ ପଦମ ଫୁଲ, ଇଟା ଗୁଟେ 3D ଟାଇପର ୱାର୍କ ହେଇଛେ, ବଢ଼ିଆ ଲାଗୁଛେ। ଦେଖୁନ୍, ଆଞ୍ଚଲର ଝୁଟି ୱାର୍କ ଦେଖୁନ୍। ଇଟା କେତେ ତକ୍ ପଡ଼ିଯିବା? ଏଇଟା ପଡ଼ବା 6800। 6800। ଠିକ୍। ତ ଇ ସବୁ ପ୍ରାଇସ୍ ଆପଣମାନେ ଜାନି ପାରୁଛନ୍। ଦେଖୁନ୍। ଡବଲ ଧଡ଼ି। ଡବଲ ଧଡ଼ି 3D ୱାର୍କରେ ଆପଣମାନଙ୍କୁ ମିଲୁଛେ। ଦେଖୁନ୍, ସବ୍ ସାଇନିଂ ବାଲା କଲେକ୍ସନ ହେ। ଟି ବ୍ଲୁରେ। ଟି ବ୍ଲୁ ନାଇଁ, ଟି ବ୍ଲୁ ଆଉ ରେଡ୍। ଟି ବ୍ଲୁ ରେଡ୍। ଟି ବ୍ଲୁ ଆଣ୍ଡ ରେଡ୍‌ରେ ଦେଖୁନ୍ ଇ ଶାଢ଼ୀ। ଇଟା କେତେ ଲଗାବେ? 5800। 5800। ଦେଖୁନ୍, ପାଖୁ ଧଡ଼ି କାମ। ନେକ୍ସଟ ଆର୍ ଗୁଟେ କଲେକ୍ସନ ଦେଖୁନ୍। ଟି ବ୍ଲୁ। ଇଟା ବି ଟି ବ୍ଲୁ ହେ ନାଇଁ? ହଁ। ଟିକେ ଡିପ୍ ଅଛେ ଇଟା। ଦେଖୁନ୍, ଇଟା ଟିକେ ଡିପ୍ ଅଛେ, ସେଟା ଟିକେ ଲାଇଟ୍ ଅଛେ। ସବୁରେ ଲାଇଟ୍ ଡିପ୍। ଠିକ୍, ଠିକ୍। ଆଚ୍ଛା, ଆଞ୍ଚଲରେ ବି ମାଛ ଡିଜାଇନ, ଆର୍ ବଡିରେ ବି ମାଛ ଡିଜାଇନ। ଦେଖୁନ୍, ଆର୍ ଧଡ଼ି ଥି ବି ମାଛ ଡିଜାଇନ। ବାକି ବାନ୍ଧରେ ଟିକେ ହରିଣ ଆଉ ଗୁଟେ ଫୁଲଦାନୀ ଡିଜାଇନ ହେଇଛେ। ଇଟା କେତେ କହୁଛନ୍? ଏଟା 5800। 5800ରେ ଡବଲ ଧଡ଼ି। ହଁ। ଠିକ୍। ଦେଖମା, ଟି ବ୍ଲୁର ଆର୍ ଗୁଟେ କଲେକ୍ସନ ଦେଖୁନ୍, ବହୁତ ସଫା ବୁନେଇ ହେଇଛେ, ଆପଣମାନେ ଦେଖୁନ୍, ଟାଇଟ୍ ବୁନେଇ ହେ। ଆର୍ ଦେଖୁନ୍, ଇତାର ଆଞ୍ଚଲ ସାଇଡ୍, ବଡି ସାଇଡ୍ ଦେଖିଦେମା, ପାଖୁ ଦେଖିଦଉନ୍ ଆପଣମାନେ। କେତେ ଲଗାବେ ଇଟା? 6200। 6200 ଟଙ୍କା ନାନୀ ଘରେ ଲଗେଇ ନେବେ। ନେକ୍ସଟ ଆର୍ ଗୁଟେ ଭେରାଇଟି ଦେଖୁନ୍, ରାମା ଗ୍ରୀନ୍ ଆଉ ବ୍ଲୁ କଲରରେ ଆପଣଙ୍କୁ ଇ ଶାଢ଼ୀ ମିଲୁଛେ। ଟୋଟାଲ ଶାଢ଼ୀ ଆପଣମାନେ ଦେଖୁନ୍, ବହୁତ ଡିମାଣ୍ଡିଂ କଲର ଇଟା, ରାମା ଗ୍ରୀନ୍ ସାଙ୍ଗେ ବ୍ଲୁ କଲର ବହୁତ ଚଲୁଛେ। ଇଟା କେତେ ଲଗାବେ? 5800। 5800 ଟଙ୍କାରେ ଡବଲ ଧଡ଼ି, ଫେର ରାମା ଗ୍ରୀନ୍ ଆଉ ବ୍ଲୁ କଲର। ହଁ। ବଢ଼ିଆ, 5800। ଦେଖୁନ୍, ଫେର୍ ଥରେ ପଲେଇ ଆଇଲା ରାମା ଗ୍ରୀନ୍ କଲେକ୍ସନ, ବ୍ଲୁ କଲରରେ ଆପଣଙ୍କୁ, ବ୍ଲୁ କଲର କମ୍ବିନେସନରେ ଆପଣଙ୍କୁ ମିଲୁଛେ। ଇଟା ବି 5800 କି କେନ୍ତା? ନାଇଁ। ଇଟା କେତେ ପଡ଼ବା? ଏଟା 6500 ପଡ଼ବା ନାଇଁ? ଠିକ୍, ଦେଖୁନ୍, ସବୁ କିଛି ଆପଣମାନେ ଭଲସେ ଦେଖୁନ୍, 6500 ତାର ଦାମ ଅଛେ। ସେମ୍ କଲେକ୍ସନ ଅଛେ। Same collection. ଆଚ୍ଛା, ଯୁଡ଼ି ହିସାବେ ବୋଲ। ଯୁଡ଼ି। ଯୁଡ଼ି ହିସାବେ। ଠିକ୍। ଯୁଡ଼ି ନେବାର ଲାଗି ଚାହୁଁଛନ୍। ମିଲିଯିବା। ଠିକ୍। ଆଉ ଆରେ ବାହ, ଫେର୍ ଥରେ ରାମା ଗ୍ରୀନ୍। ଆଉ କେ ରାମା ଗ୍ରୀନ୍। ଆରେ ବାପରେ, ରାମା ଗ୍ରୀନ୍‌ର ଭଣ୍ଡାର ନାନୀ ଘରେ କରିକି ଅଛନ୍। ତ ଆପଣଙ୍କୁ ଯେତେ ପିସ୍ ଦରକାର, ଯେତେ ଯୁଡ଼ି ଦରକାର, ଆପଣମାନେ ଆସୁନ୍, ସବୁ କିଛି ମିଲିଯିବା। ଆଞ୍ଚଲର ବାନ୍ଧ କାମ ଦେଖିଲେ, ବଡିର ବାନ୍ଧ କାମ ଦେଖୁନ୍। ଇଟା କେତେ କହୁଛନ୍? 6500। 6500 ଟଙ୍କା ପଡ଼ବା। ନେକ୍ସଟ ଦେଖୁନ୍, ଆର୍ ଗୁଟେ ଭେରାଇଟି, ବ୍ଲାକ୍ ଆଉ ରେଡ୍, ରେଡ୍ ନୁହେଁ, ଟିକେ ଅରେଞ୍ଜ। ଅରେଞ୍ଜ ଅଛି। ଅରେଞ୍ଜ ଅଛି, ଦେଖୁନ୍। ଆଚ୍ଛା, ଇତାର ଡିଜାଇନ ଦେଖମା, ଆଉ ଦାମ ବି ଜାନମା। ଇଟା ତାର ବ୍ଲାଉଜ ପିସ୍ ହେ ନି? ବ୍ଲାଉଜ ପିସ୍ ହେ। ଆଚ୍ଛା, ଆଚ୍ଛା। ଅଲଗା ସିଷ୍ଟମରେ ଫୋଲ୍ଡ ହେଇଯାଇଛେ। ଦେଖୁନ୍, ଇ ହିସାବେ ଫୁଲ୍ ବଡିରେ କାମ ମିଲବା। ବଡି କାମ ଅଛି, ଏଟା ଆଞ୍ଚଲ। ହଁ, ଇଟା କେତେ ଲଗାବେ? 5800। 5800, ଠିକ୍। ତ ଦେଖୁନ୍, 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 ବହୁତଟେ କଲେକ୍ସନ ସରିଗଲାନ। ଇତାର ଧଡ଼ିର କାମ ଦେଖୁନ୍, ଆର୍ ବଡି କାମ ଦେଖୁନ୍। ପର୍ପଲ ଆଉ ବ୍ଲୁ। ପର୍ପଲ ଆଉ ବ୍ଲୁ। ଆର୍ ଇତାର କାମ ଦେଖୁନ୍, ଆଞ୍ଚଲର ପୁରାପୁରି ପାଟ ମଡେଲ ଡିଜାଇନ ହେ। ଫୁଲ୍ ବଡିର ଲୁକ୍ ଆପଣମାନେ ଦେଖିପାରୁଛନ୍, ଦିହି ସାରା ଏନ୍ତେ ହିଁ କାମ ମିଲବା। ଇଟା କେତେ ଲଗାବେ? 5800। ଦେଖୁନ୍, ପର୍ପଲ ବ୍ଲୁ କମ୍ବିନେସନ ସମ୍ବଲପୁରୀ ଶାଢ଼ୀ 5800 ଟଙ୍କାରେ ଆସୁଛେ। ଆର୍ ଗୁଟେ ଇ ଭେରାଇଟି ଦେଖୁନ୍, ଡିପ୍ ଗ୍ରୀନ୍ ଆଉ ରେଡ୍‌ରେ ଅଛେ, ନର୍ତ୍ତକୀ ଡିଜାଇନ ସାଙ୍ଗେ ଆପଣଙ୍କୁ ଇ ଶାଢ଼ୀ ମିଲୁଛେ। ଇତାର ବି ସଠିକ୍ ଦାମ ଜାନମା, ନାନୀ କନେ ଆମକୁ କେତେ ପଡ଼ବା ଯେ, ଆପଣମାନେ ଦେଖୁନ୍, 5800 ଇତାର ଦାମ ଲଗେଇ ନେଇଛନ୍ ନାନୀ ଘରେ। ଆପଣମାନେ ଜଲଦି ଜଲଦି ପହୁଞ୍ଚୁନ୍, ନାହେଲେ ଇ ସବୁ କଲେକ୍ସନ ଯାହା ଦେଖୁଛନ୍, ବେପାରୀ ଘରେ ସବୁ ନେଇଯିବେ। ତ ଦେଖୁନ୍, ମେହେନ୍ଦିରେ ରେଡ୍, ଡବଲ ଧଡ଼ିରେ ଆସୁଛେ। ଏଇଟା ବଡି ସାଇଡ୍ ଦେଖିଦେମା। ଦେଖୁନ୍, ସେ ଗୁଚ୍ଛା ଫୁଲ ବାଗି ଡିଜାଇନ ହେଇଛେ ଦିହି ସାରା। ଇଟା କେତେ କହୁଛନ୍? ଏଇଟା 5800। 5800। ଆଉ ଦେଖମା କିଛି ଆଉ ନୂଆ କଲେକ୍ସନ। Light colour. ଦେଖୁନ୍, light colour pink, light pink. Light pink. Red pink ନାଇଁ? ଦେଖୁନ୍। ରେଡ୍। ଇଟା କେତେ ଲଗାବେ? ଏଇଟା 6200। 6200। ବଢ଼ିଆ କାମ ହେଇଛେ। ଆପଣମାନେ ଦେଖୁନ୍, ଘରେ ବସିକିରି ଆପଣମାନେ ଦେଖୁନ୍, ଇହାଦେ ତ ଯେନ୍ କିସମେ ଖରା ହଉଛେ, ଆପଣମାନେ ଘରକେ ଆସି ପାରୁଛନ୍ ତ ଆସୁନ୍, ଯଦି ଦୁରିଆ ଅଛନ୍ ନାଇଁ ଆସି ପାରବାର୍ ତ ଘରେ ଥାଇକିରି ଭିଡ଼ିଓ ଆପଣମାନେ ଦେଖୁନ୍, ଆର୍ ଅନଲାଇନ୍ ଥି ମଗଉନ୍, ଆପଣମାନଙ୍କୁ 3ରୁ 4 ଦିନ ଭିତରେ ମିଲିଯିବା। ଦେଖୁନ୍, ଇ ତାର ବଡିର ସାଇଡ୍। ଇଟା କେତେ ଲଗାଉଛନ୍? ଏଇଟା 5000 ଆସବା। ଇଟା 5000। ଇଟା ସୁତା, ସୁପାରୀ ଧଡ଼ି ହେ? ହଁ। ଇଟା ସିଲ୍କ ଧଡ଼ି କାଏଁ ଯେ? ସିଲ୍କ ଧଡ଼ି ଯେ ସୁପାରୀ ଧଡ଼ି। ଆଚ୍ଛା, 5000 ବୋଇଲେ ନି? ହଁ। ଠିକ୍। ତ ଦେଖମା, ଆଉ କିଛି ନୂଆ କଲେକ୍ସନ। ଦେଖୁନ୍, ଇଟା ବି ସୁପାରୀ ଧଡ଼ି ବାଲା କଲେକ୍ସନ ହେ। ଆଉ ବ୍ଲାକ୍ କଲର ବଡି ୱାର୍କ ଆସୁଛେ। Coffee, dark coffee. Dark coffee ହେ। ଆଚ୍ଛା, ଦୂରୁ ଦେଖିଲେ ବ୍ଲାକ୍ ଲାଗୁଛେ, ବଟ୍ ପାଖୁ ଦେଖବେ ଆପଣମାନେ ତ ଇଟା ଡାର୍କ କଫି ହେ। ଆର୍ ଦେଖୁନ୍, ଇ ଧଡ଼ି ବାନ୍ଧ ମଧ୍ୟେ ଆପଣଙ୍କୁ ସପ୍ଟା କାମ ମିଲୁଛେ। ଦେଖୁନ୍, ଛୋଟ ଛୋଟ ସପ୍ଟା। ଇଟା କେତେ ଲଗାବେ? 5500। 5500। ଠିକ୍ କହିଛନ୍ ତ? 5500 କି ଆଜ୍ଞା, ଟିକେ ଶସ୍ତା ହେବା? 5200। 5200, 5200 ଟଙ୍କା, ଠିକ୍। ତ ଦେଖୁନ୍, ଆର୍ ଗୁଟେ କଲେକ୍ସନ୍, ମେହେନ୍ଦୀରେ ଲାଇଟ୍ ପିଙ୍କ ଆପଣମାନଙ୍କୁ କଲର୍ ମିଲବା। ଆର୍ ଡିଜାଇନ୍ ଦେଖୁନ୍, କେତେ ସୁନ୍ଦର କୋଣାର୍କ ମନ୍ଦିର ଡିଜାଇନ୍ ହେଇଛେ। ଦେଖୁନ୍, ଇ ମେହେନ୍ଦୀ କଲର୍ଟା ଦେଖଲେ ଏନ୍ତା ଲାଗ୍ସି ପାଟ ଶାଢ଼ୀ ବାଗିର୍, ବାକି ଇଟା ପୁରାପୁରି ସମ୍ବଲପୁରୀ ସୂତା ଶାଢ଼ୀ କଲେକ୍ସନ୍ ହେ। ଇଟା କେତେ କହୁଛନ୍? 6000 ଆସବା। 6000 ଆସିଯିବା। ଦେଖମା। ଶାଢ଼ୀ ଦେଖମା। ଏବେ କମ୍ ଦାମ ବାଲା ଦେଖମା। ଆଚ୍ଛା, ଦେଖୁନ୍, ବିହାଘରିଆ ଲାଗି ଖାସ୍ ଖାସ୍ କଲେକ୍ସନ୍ ମାନେ ଦେଖୁନ୍, କମ୍ ଦାମରେ ବି ନାନୀ ଘରେ ଆନିଛନ୍। ଆପଣଙ୍କୁ ବକ୍ସ ଡିଜାଇନରେ ତାର ଭାବରେ ଆପଣଙ୍କୁ ମିଲନ ସପ୍ଟା କାମ ମିଲବା। ଦେଖୁନ୍, କେନ୍ତା ଲୁକ୍ ଆସୁଛେ। ଇଟା କାଣା ସବୁ ଡବଲ ମୟୂରୀ? ହଁ, ଡବଲ। ବଢ଼ିଆ, ବଢ଼ିଆ, ବଢ଼ିଆ। ଇଟା କେତେ ଦାମ ଲଗାବେ? 4100। 4100 ଟଙ୍କା। ଆଉ ଦେଖୁନ୍, ଇଟା ସେ କାଁ ବୋଲସନ୍, ଡବଲ ଧଡ଼ି ନାଇଁ କେଁ? ସୂତା ଧଡ଼ି, ଇଟା ପେରେ ପେରେ ମଡେଲ। ବଢ଼ିଆ। ଇତାର ବି ଆମେ ସଠିକ୍ ଦାମ ଜାନମା। କାମ ପହେଲା ଆପଣମାନେ ଦେଖୁନ୍, ସବୁ ଶାଢ଼ୀର ଦାମ ଆପଣଙ୍କୁ ବତା ହେବା। ଇଟା କେତେ ଲଗାବେ? 4800। 4800 ଟଙ୍କା ଲଗା ହଉଛେ। ତ ଦେଖୁନ୍, ଇ ଶାଢ଼ୀ ଆପଣମାନଙ୍କୁ ପୁରା ହୋଲସେଲ ଦାମ ରେଟ୍ ଲଗା ହେବା। ଇତାର ଡିଜାଇନ ପହେଲା ଆପଣମାନେ ଦେଖୁନ୍, ସବୁଥିର ଦାମ ବତା ହେବା। ଆଞ୍ଚଲ ସାଇଡ୍ ଦେଖୁନ୍, କମ୍ ଦାମ ବାଲା ସମ୍ବଲପୁରୀ ଶାଢ଼ୀ। ବଡି ସାଇଡ୍ କେନ୍ତା କାମ ହେଇଛେ, ଭଲସେ ଦେଖମା। ତ ନାନୀ, ଇତାର ଠିକ୍ ସେ ପ୍ରାଇସ୍ ବତାବେ? 4800। 4800 ଟଙ୍କା। ଠିକ୍। ଦେଖମା, ଆଉ କମ୍ ଦାମ ବାଲା କଲେକ୍ସନ୍ କାଣା ଅଛେ। ଦେଖୁନ୍, ସିଙ୍ଗଲ ସୂତା ଧଡ଼ି କଲେକ୍ସନ୍, ଆର୍ ଆପଣମାନଙ୍କୁ ବଡିରେ ମିଲନ ବାନ୍ଧ ମିଲୁଛେ। ଆଞ୍ଚଲ କାମ ଦେଖୁନ୍, ଆର୍ ବଡିର କାମ ପୁରା କ୍ଲିୟର ହିସାବେ ଦେଖୁନ୍। କେତେ ଲଗାବେ? 4000। 4000 ଟଙ୍କା। ଆହୁରି ବହୁତ କଲେକ୍ସନ୍ ମାନେ ଅଛେ, ଦେଖୁନ୍, ମିଲନ ଡିଜାଇନ ଉପରେ ଦେଖୁନ୍। ତ ଇଟା ଟିକେ କଷ୍ଟଲି ପଡ଼ିପାରେ ମୋର୍ ହିସାବେ। ଆମେ ଶାଢ଼ୀ ଡିଜାଇନ ଦେଖଲା ପରେ ଦାମଟା ଜାନମା। ଦେଖୁନ୍ ଆଞ୍ଚଲ କାମ, ଦେଖୁନ୍ ବଡିର କାମ। ତ ଆଜ୍ଞା, ଇ ବ୍ଲାଉଜ ପିସ୍ ଅଛେ? ମିଲନ ଶାଢ଼ୀରେ ବ୍ଲାଉଜ ପିସ୍? ହଁ। ଦେଖମା, ଦେଖୁନ୍, ମିଲନ ଶାଢ଼ୀରେ ବ୍ଲାଉଜ ପିସ୍। ଆଜ୍ଞା, ଇତାର ପ୍ରାଇସ୍ ଆପଣ ବତାବେ? କେତେ? 5000 ଟଙ୍କା। 5000 ନାଇଁ? ଦେଖୁନ୍, 5000 ଟଙ୍କା ଇତାର ଦାମ ରଖିଛନ୍। ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ମିଲୁଛେ, ଫେର୍ ବକ୍ସ ଡିଜାଇନ ହେଇଛେ, 5000 ବତେଇଛନ୍। ଦେଖୁନ୍, ଇ କଲେକ୍ସନ୍ ପୁରା ଭଲସେ ଆପଣମାନେ ଦେଖୁନ୍, ସବୁ ଡିଜାଇନ ଆପଣଙ୍କୁ ପୁରା ଭଲସେ ଦେଖା ହଉଛେ, ଦାମ ବି ବତା ହଉଛେ, ସବୁ ଡାଉଟ୍ କ୍ଲିୟର କରା ହଉଛେ। ନୂଆ ଡିଜାଇନ ହେଇଛେ। ଇଟା ପାଖୁ ଦେଖମା, ଦେଖୁନ୍ କେତେ ସୁନ୍ଦର କାମ ହେଇଛେ, ଆପଣମାନେ ଦେଖିପାରୁଛନ୍। ଗୁଟେ ନୂଆ ୱାର୍କ ହେ, ନୂଆ ପ୍ୟାଟର୍ନ ହେ। ଇଟା କେତେ ଲଗାବେ ଆମକୁ? 4100। 4100। ତ ଦେଖୁନ୍, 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 ଆଉ ତିନ୍ ଖଣ୍ଡ ବାକି ରହେଲା। ଭିଡିଓକେ ଆମେ କଟ୍ କର୍ମା, ଆଉ ନାନୀଙ୍କନୁ ଆଜ୍ଞାଙ୍କନୁ ଆମେ ବିଦା ନେମା, ଆଉ ବହୁତ ଜଲ୍ଦି ଗୁଟେ ନୂଆ ଭିଡିଓରେ ଭେଟଘାଟ ହେମା। ଆପଣମାନେ ଖାଲି ଡିମାଣ୍ଡ କରୁନ୍, ଆପଣଙ୍କୁ କେତେ ରେଞ୍ଜ ବାଲା ଶାଢ଼ୀ ଦରକାର ଆଉ କେନ୍ ଟାଇପ୍‌ର ଶାଢ଼ୀ ଦରକାର। ଇଟା କେତେ କହୁଛନ୍? 4800। 4800 ଟଙ୍କା। ଠିକ୍। ଆରେ ବାହ, ଇଟା ଗୁଟେ ନୂଆ କଲେକ୍ସନ୍ ଆନି, ଇଟା ଗୁଟେ ବଢ଼ିଆ ଲାଗଲା ଇ କଲେକ୍ସନ୍। ସାଇନିଂ କଲେକ୍ସନ୍ ଦେଖୁନ୍, ସାଇନିଂ କଲେକ୍ସନ୍। ଆରେ ବାହ, ଦେଖୁନ୍, ବଢ଼ିଆ ଲାଗୁଛେ ପୁରା ଶାଢ଼ୀର ଲୁକ୍ ଦେଖୁନ୍। ବଡି ସାଇଡ୍ ଟିକେ କ୍ଲିୟର ହିସାବେ ଦେଖାବେ। ଇଟା ଆମକୁ କେତେ ଲଗାବେ? ଏଇଟା 4100। 4100। ଆପଣମାନେ ଇ ଯେନ୍ ଧଡ଼ି ଦେଖୁଛନ୍, ସୁପାରୀ ଡିଜାଇନ ହେଇଛେ, ଇଟା ହଉଛେ ସୂତା ସୁପାରୀ ଡିଜାଇନ। ଇଟା କଲର୍ ବାଲା ଏ, ସିଲ୍କ ଆପଣମାନେ ନାଇଁ ଭାବବେ। ତ ଦେଖୁନ୍, ଇ କଲେକ୍ସନ୍ ଦେଖଲା ପରେ ଆମେ ଆଉ ଗୁଡ଼ାଦୁ ନୂଆ ନୂଆ କଲେକ୍ସନ୍ ମାନେ ଦେଖମା। ଆଞ୍ଚଲ ସାଇଡ୍ ଦେଖଲେ, ବଡି ସାଇଡ୍ ଦେଖୁନ୍। ଇଟା ଆମକୁ କେତେ ଲଗାବେ? ଏଇଟା ବି 4100। 4100 ଟଙ୍କା ପଡ଼ବା। ତ ଦେଖୁନ୍, ଆଜ୍ଞା ଘରେ ଆପଣମାନଙ୍କୁ ଭିତରୁ ବାଛି ବାଛି କଲେକ୍ସନ୍ ବଢ଼ଉଛନ୍ ନାନୀଙ୍କ ପାଖକେ। ଦେଖୁନ୍, ଇ ଶାଢ଼ୀ ବହୁତ ସାଦା ସିମ୍ପଲ୍ ହିସାବେ କାମ ହେଇଛେ, ଆଉ ସମସ୍ତଙ୍କୁ ସୁଟ୍ କରବା। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ବେଶ ଅଫିସିଆଲ ପ୍ୟାଟର୍ନ ନାଇଁ, ମାନେ ଏଥି ବେଶୀ ହାଇଲାଇଟ୍ ୱାର୍କ ନାଇଁ ହେଇ, ଫେର୍ ବି ବହୁତ ଗର୍ଜିୟସ୍ ଲାଗୁଛେ। ବ୍ଲାଉଜ ବି ଅଛେ। ଆର୍ ଦେଖୁନ୍, ସିଙ୍ଗଲ ସୂତା ଧଡ଼ି କଲେକ୍ସନ୍ ହେ। ଇଟା କେତେ ଲଗାବେ? ମାତ୍ର 3600। ମାତ୍ର 3600 ଟଙ୍କା। ଠିକ୍। ଆର୍ ଦେଖମା ଭେରାଇଟି ମାନେ କେନ୍ତାଟା ବାହାରିବା ଯେ। ରାମା ଗ୍ରୀନରେ। ରାମା green, dark coffee, maroon, red, ସବୁ କଲର୍ ଇ ଗୁଟେ ଶାଢ଼ୀରେ ହେଇଛେ। ଆପଣମାନେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ସାଇନିଂ ଧଡ଼ି। ଆଚ୍ଛା, ସିଲ୍କ ଧଡ଼ି ଏ ନାଇଁ? ହଁ। ଠିକ୍, ଠିକ୍, ଠିକ୍। ଦେଖମା କେତେ ତକ୍ ପଡ଼ିଯିବା ଇ ଶାଢ଼ୀ ଆମକୁ। କେତେ କହୁଛନ୍ ଆଜ୍ଞା? 4500 ଆସବା। 4500। ଠିକ୍, 4500 ବତେଇଛନ୍। ଆଉ ଦେଖୁନ୍, ବଢ଼ିଆ ଲାଗୁଛେ। ଦେଖୁନ୍, ଲାଇଟ୍ କଲର୍ କଲେକ୍ସନ୍। ଇତାର କାମ ଦେଖମା। ଆଞ୍ଚଲ। ଆଚ୍ଛା, ଠିକ୍, ଆଞ୍ଚଲ। ଏଇଟା ତାର ବଡି ସାଇଡ୍। କେତେ ଲଗାବେ ଏଇଟା? 4100। 4100। ଦେଖୁନ୍ ଧଡ଼ି କାମ, 4100 ବତେଇଛନ୍। ତ ଦେଖମା, ଇଟା ଲାଷ୍ଟ ଏ କେଁ? ଏଟା ଲାଷ୍ଟ କଲେକ୍ସନ। ଇଟା ଲାଷ୍ଟ ଏ, ବଢ଼ିଆ ବଢ଼ିଆ। ଦେଖୁନ୍, କାମ ଦେଖୁନ୍, ପେରେ ପେରେ ଶାଢ଼ୀରେ ଆପଣଙ୍କୁ କେନ୍ତା କାମ ମିଲୁଛେ, ମୁଇଁ ଆପଣଙ୍କୁ ପୁରା ଭଲସେ ଦେଖାମି। ପହେଲା ଆଞ୍ଚଲ ସାଇଡ୍ ଦେଖୁନ୍, ବଡି ସାଇଡ୍ ମୁଇଁ ଆପଣଙ୍କୁ ଦେଖଉଛେଁ। ଦେଖୁନ୍, ଗୁଟେ ବଢ଼ିଆ ମିଲନ ସପ୍ଟା ମିଲୁଛେ, ଇଆଡ଼େ ପେପର ଡିଜାଇନ ମିଲୁଛେ, ଆର୍ ଧଡ଼ି କାମ ଦେଖୁନ୍। ଇଟା କେତେ କହୁଛନ୍? ବ୍ଲାଉଜ ପିସ୍ ବି ଆସୁଛେ। କେତେ କହୁଛନ୍? 4200। 4200 ଟଙ୍କା। ତ ଆପଣମାନେ ଆସୁନ୍ ଆଜ୍ଞାକର ଘରକେ, ନାନୀକର ଘରକେ, ଆପଣମାନେ ହୋଲସେଲ ଦାମରେ ଘିନବେ। ତ ଆଜ୍ଞା, କିଛି ମେସେଜ ଦେବେ, ଭିଡିଓକେ ଏନେ କ୍ୱେଟ କର୍ମା। ଆଉ ବି ଏତେ ଶାଢ଼ୀ ଅଛେ। ଯେନ୍ଟା 2000, 2200, 2500, ହଁ। 700, 800, 1000, 1200 ସବୁ ଶାଢ଼ୀ ଅଛେ। ହଁ। ବିହା ଲାଗି ଯିଏ ନେବାର୍ ଲାଗି ଚାହିଁବେ। ହଁ, ଏବେ ତ ଶୀତଳ ଷଷ୍ଠୀ ପରେ ବିହାଘରିଆ ଲଗନ ଲାଗବା। ବିଜନେସ୍ କରବାର୍ ଲାଗି ଚାହିଁବେ। ସବକୁ ମିଲି ପାରବା। ଖାଲି ଆମର ଇ ଯେନ୍ କଟନ ଶାଢ଼ୀ ମାନେ ଅଛେ, ଆଜ୍ଞା। କଟନ ଶାଢ଼ୀ ମାନେ ଇଟା ଅନଲାଇନ ହେଇ ନାଇଁ ପାରେ। ଆଚ୍ଛା, ଆଚ୍ଛା। ବାକି ସମ୍ବଲପୁରୀ ଶାଢ଼ୀ ଯେନ୍ଟା 700, 800, 1000 ଅଛେ, ସବୁ ଅନଲାଇନ ହେଇପାରବା। ଚାଲ, ଠିକ୍, ଠିକ୍। ବେଲେ ଆଜ୍ଞା, ଏତ୍କି ଆମେ ଭିଡିଓ କ୍ୱେଟ କର୍ମା। ହଁ। ଠିକ୍, ତ ଦୁହେକୁ ମୋର୍ ଏକା ସାଙ୍ଗେ ଜୁହାର।